ଗୋଟେ ପାହାଡ଼ିଆ ଗାଁର ରାସ୍ତାରେ ଗୋଟେ ସାଧୁ ବ୍ୟକ୍ତିଟେ ଯାଉଥିଲେ। ଗୋଟେ ନଜରଟେ ପଡ଼ିଗଲା ଯେ ଗୋଟେ ଲୋକଟେ ସେ ଗୋଟେ ତାର କାନ୍ଧରେ ଗୋଟେ ବଲଦ ଗୋଟେ ଧରିକିରି ସେ ଯାଉଛି। ତାକୁ ବହୁତ ଆଶ୍ଚର୍ଯ୍ୟ ଲାଗିଲା, ଆରେ ଗୋଟେ ଏଡ଼େ ବଡ଼ ବଲଦ ଗୋଟେ ଇଏ ଉଠେଇକରି କେନ୍ତାରେ ଯାଇପାରୁଛି, ଉଠାଲା କେନ୍ତାରେ, ଗୋଟେ ଖନ୍ଦରେ କେନ୍ତାରେ ଧରଲା। ସେ ଜାଣିବାର୍କେ ବହୁତ ଜିଜ୍ଞାସା କଲେ ଆର୍ ତାର୍ ପାଖ୍କେ ଯାଇକରି ପଚରାଲେ, ଭାଇ, ତୁଇ ଏ ବଲଦକେ ଉଠାଲୁ କେନ୍ତା କରି, ନିଜର କାନ୍ଧରେ କେନ୍ତା କରି ଧରଲୁ ତୁଇ? ସେ ଲୋକଟା ଥିଲା ବହୁତ ନିପଟ ଗଉଁଲିଆ ଲୋକଟେ ଥିଲା। ସେ କହିଲା, ଆଜ୍ଞା, ମୁଇଁ ଆକ୍ଚୁଆଲି ମୁଇଁ କିଛି ନି ଜାନି ତାର ବାବଦରେ, ମୁଇଁ କିନ୍ତୁ ଇତାକେ ଛୋଟ୍ ବେଲେ ହିଁ ଉଠାତେ ଲାଗୁଛେଁ, ଆଉ ଇ ଛୋଟ୍ ଥିଲା ଆଉ ଇତାକେ ମୁଇଁ ହେନ୍ତା ହିଁ ଉଠାସି ଲାଗ୍ସି, ଏବେ ବି ମତେ ଇଜି ଲାଗୁଛେ ସାର୍, ମୁଇଁ ଉଠେଇ ଦେସି ବୋଲିକି ସେ କହିଲା। ସାଧୁ ତାପରେ ଆକ୍ଚୁଆଲି ସେ ଜାନବାର୍କେ ପାଇଲେ ଯେ ସେ ବ୍ୟକ୍ତିଟା ଯେତେବେଳେ ସେ ବଲଦଟା ଛୋଟ୍ ଥିଲା, ବାଛୁରୀ ଥିଲା, ସେ ତାହାକେ ହେତେ ଦିନୁ ହିଁ ସେ ଉଠାବାରଟା ଆରମ୍ଭ କରିଥିଲା, ଆଉ ସେତାକେ ସେ କାନ୍ଧରେ ଧରିକିରି ଆରାମସେ ଖେଲବାର୍ ଲାଗି, ଖେଲବାର୍ ଇରାଦାରେ ସେ ଧରିକିରି ବୁଲୁଥିଲା ସେତେବେଳେ। ତାପରେ ସେ ଯେତେବେଳେ ଧୀରେ ଧୀରେ ସେ ବାଛୁରୀଟା ବଡ଼ ହେତିଲ୍ ଗଲା, ଲୋକର ଅଭ୍ୟାସଟା ବି ସେଇ ହିସାବରେ ବଢ଼ି ଚାଲିଲା। ବାଛୁରୀ ବଡ଼ ହେବାର ସାଙ୍ଗେ ସାଙ୍ଗେ ଲୋକର ବି ଷ୍ଟାମିନା ବଢ଼ିଥିଲେ ଯାଉଥିଲା। ସେ କାଣା କରୁଥିଲା, ଡେଲି ତାହାକେ କି କିଛି କେବେ ନା କେତେବେଲେ ହେଲେ ସେ ନିଜର କାନ୍ଧରେ ଧରିକିରି ସେତେ ଗୋଟେ ଜାଗାରୁ ଅନ୍ୟ ଜାଗାକେ ନଉଥିଲା। ସେନୁ ସେ ଲୋକକେ ଦେଖିକରି ସେ ସାଧୁ ଜାଣବାର୍କେ ପାଇଲେ ଯେ ଜଣେ ବ୍ୟକ୍ତି ଗୋଟେ କାମକେ ବାରମ୍ବାର କରୁଛେ ବେଲେ ସେଥିରେ ସେ କେତେବେଲେ ପରଫେକ୍ଟ ହେଇଯାଏସି, ସେ ନିଜେ ନେଇ ଜାନିପାରେ। ସେଥିରଲାଗି ଆପଣ ଯେତେ ବି ଅସଫଳ ବ୍ୟକ୍ତି ହେଇଥାଉନ୍ ନା କାଏଁ, ବାରମ୍ବାର ଚେଷ୍ଟା କର, ଦିନେ ନା ଦିନେ ସିଓର ସଫଳ ହେବେ। କାରଣ ନିରନ୍ତର ଅଭ୍ୟାସଟା ସାଧା ଲୋକଟିକେ ବି ମହାନ ଲୋକରେ ପରିଣତ କରିଦେଇ ପାରସି।